ତ ହ୍ୟାଲୋ ଗାଇସ୍, ଆମେ ବାହାରଲୁ ଏଇଟା ଭୁଜି କରି। କେନ୍କେ ଯିମା? ଅଡଗାଁ ମାୟାପୁରୀ। ଅଡଗାଁ ମାୟାପୁରୀକେ ଏଇଟା ଯାଉଛନ୍ ସାଙ୍ଗ, ଅଧା ସାଙ୍ଗ ପହଞ୍ଚିଲେ ନ, ଏଇଟା ଯାଉଛନ୍ ଆଉ ଅଧା ସାଙ୍ଗ। ଏଇଟା ଯାଉଛନ୍, ଏଇଟା ନେଉଛୁ ଆମେ ମାଂସ। ମେନ୍ ଜିନିଷ୍ ଚିକେନ୍। କଥାଟା ହେଇଥିଲା 6:30କେ ବାହାରବାର, ଲେକିନ୍ କେତେ ବାଜିଲାନ? 10 ବାଜେ। 10 ବାଜବା। ଯାଉଛୁ ଧୀରେ ଧୀରେ, ଯେତେବେଲେ ପହଞ୍ଚମା ଦେଖମା। ହେଟା କିଏ ଜାନିଛ ନା? ହେଟା କିଏ ଜାନିଛ? ଆସ, ତମକୁ ଭେଟ ପଡ଼ାମି କିଏ କିଏ ଆମର ସାଙ୍ଗମାନେ। ଟୁଟୁ। ଟୁଟୁ। Wait, wait. ଏଇଟା ଆମର ସାଙ୍ଗ। ହ୍ୟାଲୋ ଟୁଟୁ। ଏଇଟା ଟୁଟୁ। ଏଇଟା ଆମର ସାଙ୍ଗ ଟୁଟୁ ମୁଗରି। ଇ ସାଇକେଲଟା ଟିକେ ପୁଁ ପା ପୁଁ ପା କରୁଛେ ନା ଖାଲି। ଏ ସାଙ୍ଗ ଗୋଟକର ଖଲା। ଏଇଟା ଆମର ସାଙ୍ଗ ଟୁଟୁ ମୁଗରି। Look cute. ଆଉ ସେଇଟା ଦୁହେଁ ପଲଉଛନ୍, କାଣା କରବେ ସେମାନେ? ଭୋକ୍ ଲାଗଲାନ, ଝାଡ଼ା ଲାଗଲାନ ଲାଗୁଛେ ସେଟା। ଝାଡ଼ା ଲାଗଲାନ ଲାଗୁଛେ, ବାତା ହଗବେ ସେମାନେ। ତ ଠିକ୍ ଅଛେ, ସେଙ୍ଗେ ଗଲେ ଫିର୍ ମିଲାମି ତମକୁ। ଏବେ ଲେ ରଖୁଛେଁ। ତ ଗାଇସ୍, ଆସିଗଲୁ ଆମେ ଆମର ଲୋକେସନ୍କେ। ଲୋକେସନ୍ ଦେଖ କେନ୍ତା ହେଇଛେ ଜାଗା। ହାଇ, ହାଇ ଟେ, ହାଇ ଟେ, ହାଇ ଟେ ମାର। ଦାଦା, ଦାଦା, ହାଇ ଟେ। ହଁ, ହ୍ୟାଲୋ ଗାଇସ୍, ଚାଲ। ଠକି ଦେଇଛୁଁ ସେଟାକୁ ଆମେ। ଆମେ ଆସ୍ଲୁ ନ, ସେଟାକୁ କହିଛୁଁ ସାଇକେଲ ସାଜୁଛୁଁ ଆମେ। ଦେଖଲା ବେଲେ ପହଞ୍ଚିଲୁ ନ। ଜଙ୍ଗଲ ଏରିଆରେ ବାଘ ଭାଲୁ ନାଇନ, ଲେକିନ୍ ଜଙ୍ଗଲ ସୁଦ୍ ଜଙ୍ଗଲ ହେ। ମୋରଟା ବ୍ରେକ୍ ଫେଲ୍ ସାଇକେଲଟେ। ହଁ, ମୋରଟା ଏଇ ତୁମେ ଧରିଛ ହୋ। ସବୁ ବୁଟା ବୁଟା ମାରି ଦେଇଛେ ଯେ ହୋ। ମାଂସ ଫୁଟେ ପଡ଼ିଗଲା। ସେ ତାକର୍ ଇହେ ପଇସା ନାଇଁ ଦେଲା ତାକର୍ ଛେଲ୍ ନା, ତ ତାକର୍ ଛେଲ୍କେ ବି ଭୁଜି କରେଇ ଦେଦୁ। ସେ ଆଗଡ଼େ ଯାଉଛେ। ଭଲ୍ ଲାଗ୍ସି ତାକର୍ ଛେଲ୍ ସାଙ୍ଗେ ଭୁଜି କଲେ। ଆଇଥିତା କି ନାଇଁ ଆଇଥିତା କିଏ ଜାନେ, ବଟ୍ ଛେଲ୍ ଭୁଜି କରି ଯାଇଥିତା। ବଟ୍ ଯାଇଥିତା କି ଘରକେ ନାଇଁ ଯାଇଥିତା, ହେଟା ଆମେ ନାଇଁ ଜାନି। ଦାଦା, ହାଇ ଦେ, ସୁକାନ୍ତ ଦା, ହାଇ ଦେ। ଏ ଦେ ଗାଡ଼ି ଆମର୍ ସାଙ୍ଗମାନଙ୍କର ଏ ଦେ। ଏ ଦେ ଆମେ ଝଣ୍ଡି ଗାଡ଼ି ଯୋଉ ନାଗବାଚା କରିଥିଲୁ ଇନୁ। ଏନ୍ତା ଇଏ, ଇନୁ ଯିମୁ ଇହାଛିନି। ଯାଉଛୁଁ, ଯାଉଛୁଁ, ଏଇଟା ବୁଟା ଭିତର ଜଙ୍ଗଲ। ରାସ୍ତାଟା ଡେଞ୍ଜର ବି ଅଛେ, ଖତରା ବି ଅଛେ। ତୁମର ସାବଧାନୀ ହେ। ଏବେ ଆମେ ଚପଲ ଖୁଲମୁ ଆଉ ଯିମୁ। ବ୍ରିଜ ବନା ହେଇଛେ ଏଇଟା, ପୋଲ। ଚାଲ, ଚାଲ, ମତେ ଯାଇ ଦିଅ ତ। ସେ ବି ଆମର ପାର୍ଟନର ମାନେ ଅଛନ୍ ସିଆଡ଼େ। ପାନି ପାନି ଯାଉଛୁ ଏଇଟା। ମଜା ଲାଗ୍ବା ବୋ ଏସକା। Oh my God. ଢେକଲ ମାରୁଛନ୍, ଏଟାକୁ ଯାଉଛୁ ପିଟମୁ ଆଇନି, ଗାଇସ୍। ହ୍ୟାଲୋ, ହ୍ୟାଲୋ। ହାଇ ଟେ। Hello, hello. Hello, guys. ଭ୍ଲଗ୍‌ରେ ଜୁଟାମା ଏଟା। ବନା, ପାକିରେ ଆଗାଡ଼କେ ବନା। ହ୍ୟାଲୋ। ତ ଆଜି ପିକନିକ୍ ଭ୍ଲଗ୍ ଦେଖିବେ ଆପଣ। ଆଜି ଆମେ ଆସିଛୁ ନତରାକେ, ଆମର୍ ଅଡ଼ଗାଁ। ଆଉ ମୁଇଁ ଇଟା ଯାଉଛେ ମୋର୍ ବାଇକ୍‌କେ ଭଲ୍ ଠାନ୍‌କେ ଲଗେଇ। ଦେଖିପାରୁନ୍, ନଜାରାଟା ପୁରା ଏକ ନମ୍ବର ବଢ଼ିଆ ଅଛେ। ତ ଆଗକେ ଦେଖିବେ କାଣା କାଣା ହେବା ଯେ। ତ ଦେଖୁନ୍। ହାଏ ଗାଇସ୍। ହ୍ୟାଲୋ, ହ୍ୟାଲୋ କହ ବୋ ପୁଏ, ଦେଖ ଟିକେ। ଆସିଛୁ ଆମେ କେନ୍ ଦେବୁ ଇଟା? କେନ୍ ଦେ? ଅଡ଼ଗାଁ ନଏଦ୍ କେ ଆସିଛୁ। ହଁ, ମାୟାପୁର। ଆମର୍ ସାଙ୍ଗ ମାନେ ବି ଅଛନ୍ ସବେ। ଚାଲିଛେ। ଗେଜେ ମାଂସ ଖାଇବେ ପରେ ଆଜକା ରାହୁଲ। ସ୍ୱସ୍ତିକ ବାବୁ ପିଉଛେ ଏଟା ଝୋଲ। ମିକ୍ସ ଚାଲିଛେ ପୁରା। ଦୋସା ମିକ୍ସ ଚାଲିଛେ ପୁରା। ପିଅ ବାବୁ, ପିଅ, ପିଅ। ର, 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 ମୋର୍ ଇଥୁ ଦେବୁ। ଚାହା ପିଆ ଚାଲିଛେ ଦେଖୁନ୍, ପାଏନ୍ ପାଉଚରେ। କାଁ କର୍ମା, ଯୁଗାଡ଼, ଦେଶୀ ଯୁଗାଡ଼। ଆଉଡୁ ସିନେ ଉଠା ଦ। କେନ୍ତା ଚିରଲୁ ବେ? କେନ୍ତା ଦି ଚେଞ୍ଜ ହୁଏ, କେନ୍ତା ଦି ଚେଞ୍ଜ ହୁଏ। ସେ ରନ୍ଧା ମଦ ବନେଇ ଜାନୁ ଦିଛେ। ବେସ୍, ବେସ୍। ରନ୍ଧା ମଦ ବନାଲା ଦିଛେ। ରନ୍ଧା ମଦ ପିଆ ଚାଲିଛେ ର। ତା ମାଂସ ଆମର ଧୁଆ ଧୁଇ ଚାଲୁଛେ, ମାଂସ ଧୁଆ ଚାଲିଛେ। ଦେଖୁନ୍। ଆମର ଦୁଇଟା ସାଙ୍ଗମାନେ ମାଂସ ଧୁଆ କରୁଛନ୍। ଓ, ବାଲ୍ ଟିକେ। ମାଂସ ନାଇଁ ହେଲା ଗୁଡ଼ି ଗୁଡ଼ି ବାହାରବା। ଦେ ଦେଖୁନ୍, ମୋବାଇଲ ବିକା ଚାଲିଛେ। କେତେ ବାବା ମୋବାଇଲ? କହ ତ ବାବା, ମୋବାଇଲ କେତେ? ମୋବାଇଲ ଗୁଟେକେ 150, ଯୁଡ଼େ ନେବ ବୋଇଲେ 250। ଦେଖୁନ୍, ଦେଖୁନ୍, ମୋବାଇଲ ପୁରା ଏକ ନମ୍ବର କ୍ୱାଲିଟି, ସ୍କ୍ରାଚଟେ ବି ନାଇଁ ପଡ଼ି। ହଁ, ଟିକେ ଟିକେ ହେଟା ଚଲସି। 150 କେନ୍ତା ନାଇଁ ମିଲବା? ଏଟା ଦେଖୁନ୍। ଲ୍ୟାମ୍ବୋର୍ଗିନିର ଏଇଟା ଦେଖ, କମ୍ପାନୀ ଲଗା ହେଇଛେ ଲ୍ୟାମ୍ବୋର୍ଗିନି। ଓ, ଲ୍ୟାମ୍ବୋର୍ଗିନି କମ୍ପାନୀ ଲାଗିଛେ। ହଁ। ଦେଖୁନ୍ ରିଏଲମିର ଫୋନ୍, ରିଏଲମି। ରିଏଲମିର ବଡ଼ଭାଗି ମିଲବା ଇନୁ। ବେସ୍। ସାମସଙ୍ଗର ବୋଇଲେ ଦରକାର। ସାମସଙ୍ଗ ବି ଅଛେ। ଟିକେ ଖାଲି କି। ନାଇଁ ଯେ, ଡିସପ୍ଲେ ପୁରା ଏକ ନମ୍ବର ଅଛେ, ଖାଲି ଗ୍ଲାସ୍ ଗାର୍ଡଟେ ଚେଞ୍ଜ କରିଦେବେ 50 ଟଙ୍କିଆ। ଓପୋ ମୋବାଇଲ ମିଲବା। ନାଇଁ ଯେ, ଓପୋ। ହଁ, ଏ ଦେଖ, ଓପୋ ମୋବାଇଲ। ଏଇଟା ସିଗ୍ନେଚର ମରା, ସ୍ୱସ୍ତିକ ସାହୁର ସିଗ୍ନେଚର ମରା ହେଇଛେ ଏଇଟା। ବଢ଼ିଆ ମୋବାଇଲଟେ ଏଇଟା। ଏଇଟା 200 ପଡ଼ବା, ସିଗ୍ନେଚର ମରା ହେଇଛେ ବୋଲି। ସିଗ୍ନେଚର ମରା ହେଇଛେ ବୋଲି। ବେସ୍। ଏଇଟା କାଟେ। ଏଇଟା ଆମର ଭିଭୋର ମୋବାଇଲ ହେ। କାଟେ। ମୋବାଇଲ କାଟେ। ବିକା ଚାଲିଛେ। ନାଇଁ। ଫିଙ୍ଗରପ୍ରିଣ୍ଟ ଟିକେ। ଫିଙ୍ଗରପ୍ରିଣ୍ଟ ଟିକେ ତଲ୍ ହେଇଛେ, ଚଲବା। ଚଲବା ଟିକେ ଅଲଗା କଭର ଦେନୁ, 20 ଟଙ୍କା ଅଧିକା ପଡ଼ବା। ବେସ୍। ଏଇଟା କାଟେ। ଏଇଟା ଲାଷ୍ଟ ଫୋନ୍, ସବକେନୁ ବେଷ୍ଟଟା। ବେଷ୍ଟ ଫୋନ୍, ଏଇଟା କାଣା? Business class. Business class ବାଲ କର ଲାଗି ରେ। ଦେଖ, ଏଇଟା ନେବ ବୋଇଲେ ଏଇଟା 0 ଟଙ୍କା ନା ପଡ଼େ। 250 ପଡ଼ୁଛେ, 230 ଟଙ୍କା ଏଇଟା ପଡ଼ବା। ଆମର ଅମିତ ବାବୁ ବନଉଛନ୍। କାଣା ବନଉଛ? କାଣା ଏଇଟା ବନଉଛ? ପେନ୍ ଏ ରାହୁଲ, ପେନ୍ ଆନ, ପେନ୍ ଆନ। ଏ, ଆସ ଟିକେ, ଆସ, ଏ, କାମ ଟିକେ ଲାଗ୍ବା, ଆସ। ଏ, ପେନ୍ ଟିକେ ଲାଗ୍ବା, ପେନ୍ ଲାଗ୍ବା। ଚାଲିଛେ, ଚିକେନ ପକୋଡ଼ା ବନା ହଉଛେ। ବେସ୍। ଗୁଲାଗୁଲି ଚାଲିଛେ ମାଂସର। क्या बात, क्या बात। ଇ ଚିକେନ ପକୋଡ଼ାରେ ତିନି ତିନି ଜଣଙ୍କର, ଚାରି ଚାରି ଜଣଙ୍କର ହାତ ଅଛେ, ଦେଖୁନ୍। ପୁରା ବାର ହିଁ ନେ ପହଲା। ଆମେ କାଟି ଯୁଗେ। ଯେ ପଇସା କି ଦେଇଛି? ଏବେ ଯେତେବେଲେ ଯାଉଥିସୁଁ ଆମର୍ ପିକନିକ୍ ମାନକୁ, ଇ ବାବୁଟା ଖାଲି ତାର୍ ଫୋନ୍ ଭିତରେ ପଶିଥିସି। ଏତ୍କି ବେଲେ ତ କରୁଥିଲି ଭାୟା। ଇହାଦେ ଫୋନ୍ ଭିତରେ କାଣା କରୁଛ ଭାୟା? ଓ ହାଡ଼େ କାଣା ପଡ଼ିଛେ ଦେଖୁଛ, ନଙ୍ଗରା ପଡ଼ିଛେ ଭାୟା। ହଲେ ନା ପିନେ। ଖାଇ ବସ ପିନେ। ଚିକେନ ପକୋଡ଼ା। ଖାଇ ପିଇ କରି ସୁଆଲ ପୁତା ଚାଲିଛେ। ଇଟା ଇ ବାବୁକେ ଦେଖୁନ୍ କେନ୍ତା ଶୁଇଛେ ଯେନ। ଆର୍ ପଟେ ଦିପଟ ଶୁଇଛ। ବଡି ବିଲ୍ଡର ବାବୁଟା ହାତ ବି ନାଇଁ ଦିଆର, ଫୋନ୍ ଚାଟିଂ କରବାରେ ବହୁତ ବ୍ୟସ୍ତ। ଆମ ଏଟା ମହାନ୍ତି ବାବୁ କହିଁ ଗଲା? ତାର ତ ଦିଶବାର ବି ନାଇଁ ଚେହେରା। चलो, कोई बात नहीं। ରେଡି, ଷ୍ଟେଡି, ଗୋ। ଦେଖୁନ୍, ଦୌଡ଼ ଚାଲିଛେ, ସୁକାନ୍ତ ଦୌଡ଼ି ନାଇଁ ପାରଲା, ଇଆଡ଼େ ଦୌଡ଼ିଲେ ପୁହେ ସବେ। ଏ ଦେ, ଆମର ପ୍ରତ୍ୟୁଷ ପୁରା ପଛା ଲେଖେ ଭାଗୁଛେ, ଶୁଭ୍ରମ ବି ପଛା ଲେଖେ ଭାଗଲା, ଇଏ ପୁହେ। ଟିକେ ନାଇଁ, ସୁକାନ୍ତ ମରିଗଲା। ସୁକାନ୍ତ କିଏ ଏଟା? ମାନସ କେନା ହେଇଗଲା। ଏନୁ ପାରି ହେଇଛେ ସେ। ଏ କାଁ ହେଲା ରେ, ଜିତଛେ କି ମରିଛେ ସେ, କାଣା ହେଇଛେ? ବଞ୍ଚିଛେ କି ମରି ଯାଇଛେ ପୁହେ? ପାର ହେଇଯାଇଥିଲା ଏବେ। ଆସିଲା ତ ସେ। ଏତେ ବି ପାର ହେଇଯାଇଛେ, ଏତେ ଦେଖୁନ୍। ଦେଖୁନ୍। ଡ୍ୟାନ୍ସକେ ଦେଖୁନ୍। କେନ୍ତା ଲାଗୁଛି? ରେସ୍ ଚାଲୁଛେ, କିଏ ଜିତବା ଯେ, ଯେ ଜିତବା। Okay, okay. ବସ, ବସ, ବସ। ବସ। Ready, steady, go! କୋନେ କୋନେ ଯାସେ ଗଲା ନା ଆଡ଼କେ। ଏ, ସୁକାନ୍ତ ମଲା ଇଟା। ଟାଇମ୍ ତ ମାରି। ଗେମିଂ ଚାଲିଛେ ବର୍ତ୍ତମାନ ଆମର ଇଆଡ଼େ। ଧୁଆଧୁଇ ଚାଲିଛେ ଆଜି। ଆମର ପ୍ରତ୍ୟୁଷ ବାବୁ ଧୁଉଛନ୍ ଏଟା। ପାନି ଚାଲୁଛେ, ସବ୍ ବସି ପଡ଼ଲେନ। ଟାଇମଟା ଆଜନି ହେଇଗଲାନ 4:30, ଆମେ ଖାଉଛୁ 4:30କେ ଭାତ। ପ୍ରତ୍ୟୁଷ ବାବୁଟା ଦଉଛନ୍ ଭାତ। ଦୂରକେ ଯାଅ, ଠିକ୍ ହେବା। ମୋର ପାଖେ ହଉଛେ, ଦେଖୁଛି ଦେଖିନା। ଏ, ମୋର ବାଲ୍ଟିନ୍ କିଏ ନେଲା? ସବୁ ସ୍ୱାହା ହେଇଗଲା, ସାଇକେଲ ମାରତେ ଯାଉଛୁ। ସବୁ ଧ୍ୱଂସ। ହାୟ, ହାୟ, ହାୟ। ଆଘରୁ ଗାଡ଼ି ଆଲା ନବ, ଆଘରୁ ବୋଲଛୁ ତ। ମନରେ ପିଲେ। ମଜା ଗୁଟେ ଦେବେ ବା। କାର ଥୋଡ଼ା ନା ସାମନେ ତାର କବ। ହେଲା, ଚଲ, ଆମେ ଇଏ କେନା ଦିଶବା। ନା, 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 ନା।